ସବୁବେଲେ ଗୋଟେ ପ୍ରକାର ମଟନ ଖାଇ ଖାଇ ବୋର ଲାଗିଗଲାନ। ସେଥିଲାଗି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଗୋଟେ ମଟନର ରେସିପି। ଆପଣ ବହୁତ ପ୍ରକାର ଆପଣ ମଟନର ତରକାରୀ ଆପଣ ଖାଇଥିବେ, କିନ୍ତୁ ଆଜି ମୁଇଁ ପୁରା ବିଲକୁଲ ନୂଆ ଷ୍ଟାଇଲରେ ଆପଣକେ ବତାବି। ଭିଡିଓକେ ଫୁଲ ୱାଚ୍ କରବେ, ଭଲ ଲାଗବା ଭିଡିଓ ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ନୂଆ ଥିବେ ହେଲେ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଇନେ ନେଇଛେ ମଟନ। ମଟନ ଅଛେ 1 କିଲୋ। ତାକେ ମୁଇଁ ଭଲ ଭାବେ ସଫା କରିଦେଇଛେ ଆଉ ତାର ପିସେସ୍ ଗୁଡ଼ାକ ଟିକେ ବଡ଼ ଅଛେ, ଆପଣ ଦେଖିପାରୁଥିବେ। ଯେତେବେଲେ ଧୁଇ ଧୁଆ କରି ମୁଇଁ ସାରଲି, ତାକେ ଗୋଟେ ଜାଲିରେ ମୁଇଁ ବାହାର କରିଦେଲି, ତାକି ତାର ଏକ୍ସଟ୍ରା ପାନିଟା ବାହାର। ଯେତେବେଲେ ପାନିଟା ବାହାରି ଗଲା, ତାର ବାଦ ମୁଇଁ ଇନେ ପ୍ଲେଟରେ ମୁଇଁ ବାହାର କରିଦେଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସରେ ମୁଇଁ ଇନେ ଗୋଟେ କଢ଼େଇଟେ ବସେଇ ଦେଇଛେ ଗରମ ହେବା ଲାଗି। ସେଥିରେ ମୁଇଁ 1 କପ୍ ମୁଇଁ ଇନେ, ଆପଣ ସୋରଷୋ ତେଲ ନେବେ, ରିଫାଇନ ତେଲରେ ଆପଣ ମଟନକେ କେବେ ବି ନି କରବେ, ଟେଷ୍ଟି ନି ଲାଗେ। ଇନେ ମୁଇଁ ସୋରଷୋ ତେଲ 1 କପ୍‌କେ ଦେଇକରି ତାକେ ଭଲ ଭାବେ ଗରମ ହେବାର ଲାଗି ଦେବି। ଆଉ ଇନେ ମୁଇଁ ନଉଛେ ପାଞ୍ଚଟା ମିଡିୟମ ସାଇଜର ପିଆଜ। ପିଆଜକେ ମୁଇଁ ଲମ୍ବା ସାଇଜରେ ମୁଇଁ କାଟି ଦେଇଛେ ପତଲା ପତଲା କରି। ଏବେ ହାଇ ଫ୍ଲେମରେ ଆମେ ପିଆଜକେ ଲଗାତାର ଆମେ ତାକେ ଭାଜମା ଗୋଲ୍ଡେନ ବ୍ରାଉନ ହେବାର ଯାଏ। ଇନେ ଗ୍ୟାସର ଫ୍ଲେମଟାକେ ଆପଣ ମିଡିୟମ ନି କରବେ ନା ଲୋ ନି କରବେ, ହାଇ ଫ୍ଲେମରେ ଲଗାତାର ଆପଣ ଚଲାତେ ଯିବେ, ତାକି ପିଆଜର କଲରଟା ସବୁଆଡ଼େ ଗୋଟେ କଲର ଆସବା। ଆଉ ଇନେ ଦେଖିପାରୁଥିବେ, 2ରୁ 3 ମିନିଟ ବାଦ ଆମର ପିଆଜ ଭଲ ଭାବେ ଭାଜି ହେଇଯାଇଛି। ଆଉ ଦେଖିପାରୁଥିବେ ତାର କଲର କେତେ ଆସିଛି। ଆପଣ ଇ ଷ୍ଟେଜରେ ଆପଣ ଗ୍ୟାସକେ ବନ୍ଦ କରିଦେବେ ଆଉ ସବୁ ପିଆଜକେ ଛାନି କରି ବାହାର କରିଦେବେ ଗୋଟେ ପ୍ଲେଟରେ। ତ ଇନେ ମୁଇଁ ଛାନି କରି ବାହାର କରିଦଉଛେ। ମୁଇଁ ଇନେ ଗ୍ୟାସକେ ବନ୍ଦ କରିଦେଇଛେ ଆଉ ଗୋଟେ ପ୍ଲେଟରେ ବାହାର କରିଦଉଛେ। ଦେଖିପାରୁଥିବେ, ବିଲକୁଲ ବି ତେଲ ନିନ, ପୁରା ଭଲ ଭାବେ ଛାନି କରି ଆପଣ ବାହାର କରବେ ପିଆଜକେ, କାଏଁ କି ଆମେ ଇ ତେଲରେ ହିଁ ଆମେ ମାଂସଟାକେ ଆମେ କଷମା। ତ ଇନେ ମୁଇଁ ସବୁ ପିଆଜକେ ପ୍ଲେଟରେ ବାହାର କରି କରି ସାଇଡରେ କରିଦେଇଛେ। ଏବେ ସେଇ ତେଲରେ ଦୁଇଟା ତେଜପତର ଇନେ ଆଡ୍ କରିଦେବି, ଚାରିଟା ଛୋଟ ଇଲାଚି ଇନେ ଆଡ୍ କରିଦେବି, ଆଉ ଇନେ ଚାରିଟା ଲବଙ୍ଗ ଆଡ୍ କରୁଛେ, ତାର ସାଙ୍ଗେ ଦୁଇ ଖଣ୍ଡ ମୁଇଁ ଡାଲଚିନି ଆଡ୍ କରିଦେବି। ଟିକେ ଭାଜି ହେଲା ବାଦ ମୁଇଁ ସେଥିରେ ଆଡ୍ କରିଦେବି ଆମର ମଟନ ଯେନ୍ ଛାନି କରି ରଖିଥିଲା ସେଟାକେ। ଏବେ ହାଇ ଫ୍ଲେମରେ ଆମେ ମଟନକେ ଭଲ ଭାବେ ଟିକେ କଷିଦେମା। ତ ଇନେ ଫ୍ଲେମକେ ଆପଣ ହାଇରେ ରଖିଥିବେ, ହାଇ ଫ୍ଲେମରେ ହିଁ ମଟନକେ କଷବେ, ତାକି ତାର ଯେନ୍ ଏକ୍ସଟ୍ରା ପାନି ଥିସି ସେଟା ବିଲକୁଲ ବି ନି ବାହାରବା। ତ ସେଥିଲାଗି ଆପଣ ଗ୍ୟାସର ଆଁଚଟାକେ ଆପଣ ହାଇରେ ରଖିକରି ଭାଜବେ ମଟନକେ। ତ ଇନେ ଯେତେବେଲେ ଯେ ମସଲାଟା ଭାଜି ହଉଥିବା, ତାର ଲାଗି ଆମେ ଗୋଟେ ମସଲାଟେ ରେଡି କର୍ମା। ତ ଇନେ ଆପଣ ଦେଖିପାରୁଥିବେ ମୁଇଁ କାଣା କାଣା ମସଲାରେ ନେଇଛେଁ ଯେ, ଇନେ ମୁଇଁ ନେଇଯାଇଛେଁ ଲେସୁନକେ 25ରୁ 30ଟା କଲି ନେଇଛେଁ। ତାର ସାଙ୍ଗେ ଇନେ ଅଦା ଅଛେ 2 ଇଞ୍ଚର, ତାକେ ଛୋଟ ସାଇଜରେ ମୁଇଁ କାଟି ଦେଇଛେଁ, ତାକି ପିସବାର ଲାଗି ଆମକେ ସୁବିଧା ହେବା, ଭଲ ଭାବେ ପିସି ହେବା। ଆଉ ଇନେ ନେଇଯାଇଛେଁ ଧନିଆ ପତରର ଡେମ୍ଫଟାକେ। ପତରକେ ନି ଆଡ୍ କରବେ, ଇନେ ଡେମ୍ଫଟାକେ ଆଡ୍ କରବେ। ଇନେ 2 ଚାମଚ ମୁଇଁ ଜିରା ଆଡ୍ କରୁଛେଁ, ତାର ସାଙ୍ଗେ ଭୁସଙ୍ଗ ପତ୍ର ଟିକେ ଆଡ୍ କରୁଛେଁ। ଆଉ ଇନେ ନେଇଛେଁ କାଶ୍ମୀରୀ ରେଡ୍ ଚିଲି ପାଉଡର, କଲର ବହୁତ ବଢ଼ିଆ ଆଏସି। ଆଉ ଇନେ ନେଇଯାଇଛେଁ 15ରୁ 20ଟା ମୁଇଁ ଗୋଲମରିଚ, ଆଉ ଇନେ ନେଇଯାଇଛେଁ ଛଅଟା ମୁଇଁ ଶୁଖା ଲଙ୍କା। ଆଉ ତାର ସାଙ୍ଗେ ଇନେ ମୁଇଁ ନେଇଯାଇଛେଁ ଦୁଇଟା ଟମାଟରକେ ମୁଇଁ ସିଝେଇ ଦେଇଥିଲି, ପାନିରେ ବଏଲ କରିଦେଇଥିଲି, ତାର ବାଦ ଇଟା ତାର ଚୋପାକେ ବି ଛଡ଼େଇ ଦେଇଛେଁ ଆଉ ନେଇଛେଁ। ଏବେ ଇ ମସଲାଟାକେ ଆମେ ଗୋଟେ ଗ୍ରାଇଣ୍ଡର ଜାରରେ ଦେଇକରି ଭଲ ଭାବେ ତାକେ ପିସି ଦେମା। ପିସଲା ବେଲେ ଆପଣ 2 ଚାମଚ ଆପଣ ପାନି ଦେଇକରି ପିସବେ। ତ ଇନେ ମୁଇଁ ପିସି କରି ଆନି ହେଇଛେ, ଆପଣ ଦେଖିପାରୁଥିବେ ଆମର ପେଷ୍ଟ ପୁରାପୁରି ରେଡି ହେଇଯାଇଛେ ଆମର ମସଲା। ଇନେ ଆପଣ ଦେଖିପାରୁଥିବେ ମସଲାର କଲର କେତେ ସୁନ୍ଦର ଆସିଛେ, ତ ଭାବନ୍ତୁ ଆମର ତରକାରୀ କେତେ ସୁନ୍ଦର କଲର ଆସବା। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଆଉ ଇନେ ଦେଖିପାରୁଥିବେ ଆମର ମଟନ ବହୁତ ବଢ଼ିଆ ଭାବେ ଭାଜି ହଉଛେ। ଆଉ ଟିକେ ବାକିର୍ ତାର ପାଣି ଛାଡ଼ିଛେ। କିନ୍ତୁ ଯେତେବେଲେ ଆମେ ମସଲାଟାକେ ଇଥିରେ ଆଡ୍ କର୍ମା, ତ ଆମର ମସଲା ବହୁତ ବଢ଼ିଆ ଭାବେ କଷି ହେବା, ବହୁତ ଟେଷ୍ଟି ଲାଗ୍ସି। ଆପଣ ଥରେ ଟ୍ରାଏ କରବେ, ପୁରାପୁରି ନୂଆ ତରିକାରେ ମୁଇଁ ଆପଣକେ ବତଉଛେ ଇ ମଟନ ମସଲା। ମଟନକେ ମୋର୍ ଭାଜବାର 10 ମିନିଟ୍ ହେଇଯାଇଥିଲା। ଏବେ ଆମେ ମସଲାଟାକେ ଆଡ୍ କରିଦେମା। ଆମେ ଯେନ୍ ପିସିକରି ରଖିଥିଲା, ସେଇ ମସଲାଟାକେ ଇନେ ଆଡ୍ କରିଦେମା। ତାର ସାଙ୍ଗେ ମୁଇଁ ଇନେ ଯେନ୍ ପ୍ଲେଟରେ ମସଲାଟାକେ ରଖିଥିଲି, ସେଇ ପ୍ଲେଟରେ 2 ଚାମଚ ମୁଇଁ ପାନି ଦେଇଛେଁ, ଭଲ ଭାବେ ଗୋଲେଇ କରି ଏଥିରେ ଆଡ୍ କରିଦେଇଛେଁ। ଏବେ ଆମେ ହାଇ ଫ୍ଲେମରେ ଆମେ ଭଲ ଭାବେ ଟିକେ କଷିଦେମା 2ରୁ 3 ମିନିଟ୍ ଯାଏ। ଫ୍ରେଣ୍ଡସ୍, ଇନେ ମୁଇଁ ଯେନ୍ ପ୍ରକାର ମୁଇଁ ବତଉଛେଁ ଆପଣକେ ମଟନର ତରକାରୀ ବନାବାର, ସେଇ ପ୍ରୋସେସରେ ଆପଣ କରବେ ନା, ଦେଖିବେ ମଟନ ତରକାରୀ ବହୁତ ବଢ଼ିଆ ହେବା, ତାର କଲର ବି ବହୁତ ବଢ଼ିଆ ଆଏସି ଆଉ ସିଝବା ବି ବହୁତ ବଢ଼ିଆ କରି। ବିନା କୁକରରେ ଆମର ତରକାରୀ ଆମର କଢ଼େଇରେ ବହୁତ ବଢ଼ିଆ କରି ବନସି। ତ ଇନେ ଯେତେବେଲେ 2 ମିନିଟ୍ ହେଇଯାଇଛେ, ଏବେ ଆମେ ବାକି ମସଲାଟାକେ ଇନେ ଆଡ୍ କରିଦେମା। ଏବେ ଇନେ ମୁଇଁ ନେଇଯିବି ହଳଦୀ ପାଉଡର ଅଧା ଚାମଚ। ହଳଦୀ ପାଉଡରକେ ଦେଇକରି ଆମେ 2 ମିନିଟ୍ ତାକେ ଭଲ ଭାବେ କଷିଦେମା। ଇନେ ହଳଦୀକେ ଦେଇକରି 2 ମିନିଟ୍ କଷବାର ହେଇଗଲାନ। ଏବେ ଏଥିରେ ଆଡ୍ କରିଦେବି ମୁଇଁ ସ୍ୱାଦ ଅନୁସାରେ ନୁନ୍। ଆଉ ଏବେ ଇନେ ଆଡ୍ କରିଦେବି ଯେନ୍ ଆମେ ପିଆଜକେ ଭାଜି କରି ରଖିଥିଲା, ସେଇ ପିଆଜଟା। ଏବେ ଇନେ ପିଆଜକେ ଦେଲା ବାଦ ମୁଇଁ ମିଡିୟମ ଫ୍ଲେମ୍ କରିଦେବି ଗ୍ୟାସ୍‌କେ, ଆଉ ତାକେ ଆମେ 5 ମିନିଟ୍ ଭଲ୍ ଭାବେ ଲଗାତାର କଷମା। କଷି ସାରଲା ବାଦ ତାକେ କଭର କରିଦେମା। କଭର କରି କରି ତାକେ 15ରୁ 20 ମିନିଟ୍ ଭଲ୍ ଭାବେ କଷିଦେମା। ଆପଣ ମଝି ମଝିରେ ଚେକ୍ କରୁଥିବେ। ଯଦି ଆମେ ଛାଡ଼ି ଦଉଛୁଁ କଭର କରି କରି, ହେଲେ ତଲେ ମସଲାଟା ଜଲି ଯିବା, ତ ଆପଣ ମଝିରେ ଆପଣ ଚେକ୍ କରୁଥିବେ। ଆଉ ଇନେ ମୁଇଁ କଭର କରି ଦଉଛେଁ। ଏବେ ମୁଇଁ ଆପଣକେ ଦେଖଉଛେଁ 20 ମିନିଟ୍ ବାଦ। ତ ଇନେ 20 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ଆମର୍ ମଟନର କଲର ପୁରାପୁରି ଚେଞ୍ଜ ହେଇଯାଇଛେ ଆଉ ତାର୍ ଯେନ୍ ପାଣି ଥିଲା, ସେଟା ଦେଖିପାରୁଥିବେ, ଭଲ୍ ଭାବେ ଶୁଖି ଯାଇଛେ। ଏବେ ଆମେ ତାକେ ଲଗାତାର ଆମେ 5 ମିନିଟ୍ ଆଉ ତାକେ ଭଲ୍ ଭାବେ ଟିକେ ସିଝବାର୍ ଲାଗି ଦେମା। ଯଦି ଆମେ ପାଣି ଦେଇଦେମା ଏବେରୁ, ତ ଆମର୍ ମଟନଟା ଭଲ୍ ଭାବେ ନି ସିଝେ। ତ ଆପଣ ଫାର୍ଷ୍ଟ ହେଲା ମଟନ ଯେତେବେଲେ କଷବେ, ସେତେବେଲେ ଆପଣ ପୁରା 80% ସିଝେଇ ଦେବେ, ବାକି 20% ପାଣି ଦେଲା ବାଦ ଆପଣ ସିଝାବେ। ତ ଏବେ ମୁଇଁ ଆଉ 5 ମିନିଟ୍ ତାକେ କଭର କରି କରି ତାକେ ଭଲ୍ ଭାବେ ଟିକେ ସିଝବାର୍ ଲାଗି ଛାଡ଼ିଦେବି। ଇନେ 5 ମିନିଟ୍ ହେଇଯାଇଛେ ଆଉ ଇନେ ଦେଖଉଛେ ଆପଣକେ। ଇନେ ଦେଖିପାରୁଥିବେ, ମଟନର ସବୁ ପାଣି ଶୁଖି ଯାଇଛେ ଆଉ ଆମର୍ ମଟନ ପୁରାପୁରି 80% କୁକ୍ ହେଇଗଲାନ, ଭଲ୍ ଭାବେ ସିଝି ଯାଇଛେ। ଆଉ 20% ଆମେ ପାଣି ଦେଲା ବାଦ ତାକେ ସିଝାମା। ତ ଇନେ ମୁଇଁ ଗରମ ପାନି ନଉଛେଁ। ମୁଇଁ ଇନେ ଆଜି ମଟନ ଝୋଲ ବନାବି, ତ ସେଥିଲାଗି ମୁଇଁ ଇନେ 2 ଗ୍ଲାସ ମୁଇଁ ପାଣି ଆଡ୍ କରୁଛେଁ। ଯଦି ଆପଣ ଗ୍ରେଭିକେ ଟିକେ ଥିକ୍ କରବା ଲାଗି ଚାହୁଁଛନ୍, ମୋଟା କରବା ଲାଗି ଚାହୁଁଛନ୍, ତ ଆପଣ ଇନେ 1 ଗ୍ଲାସ ପାଣି ଆଡ୍ କରବେ। ତାର୍ ସାଙ୍ଗେ ମୁଇଁ ଇନେ ମିଟ୍ ମସଲା ପାଉଡର 1 ବଡ଼ ଚାମଚ ଦେଇଛେଁ, ଗରମ ମସଲା ପାଉଡର ହାଫ୍ ଚାମଚ ମୁଇଁ ଦେଇଛେଁ, ତାର୍ ସାଙ୍ଗେ ଧନିଆ ପତର ଦେଇଦେବି। ଏବେ ଆମେ ଭଲ୍ ଭାବେ ତାକେ ଗୋଲେଇ ଦେମା। ଗୋଲେଇ କରି ଆମେ ତାକେ କଭର କରି କରି ଆମେ ତାକେ ଆଉ 10 ମିନିଟ୍ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଇନେ ଭଲ୍ ଭାବେ ମୁଇଁ ଗୋଲେଇ ଦେଇଛେଁ, ଏବେ ମୁଇଁ ତାକେ କଭର କରିଦେବି ଆଉ ମିଡିୟମ ଫ୍ଲେମ୍‌ରେ ଆମେ ତାକେ ଛାଡ଼ିଦେମା 10 ମିନିଟ୍ ଯାଏ। ଇନେ 10 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ମଟନ ପୁରାପୁରି ରେଡି ହେଇଯାଇଛେ। ଯେହେତୁ ମୁଇଁ ଇନେ ମଟନ ଝୋଲ ବନଉଛେଁ, ତ ଇନେ ମୁଇଁ ଟିକେ ଗ୍ରେଭିକେ ପତଲା ରଖିଛେଁ। ଯଦି ଆପଣ ଟିକେ କଷା ବନଉଥିବେ, ତ ଟିକେ ଗ୍ରେଭିକେ ଆପଣ ମୋଟା କରିପାରବେ। ଆଉ ଦେଖିପାରୁଥିବେ, ପୁରା ପରଫେକ୍ଟ ସିଝିଛେ। ଯେତ୍କି ଆମର୍ 20% ସିଝବାର କଥା, ସେଟା ପୁରାପୁରି ପରଫେକ୍ଟ ସିଝି ଯାଇଛେ। ତ ଏବେ ମୁଇଁ ଗ୍ୟାସ୍‌କେ ବନ୍ଦ କରିଦେଇଛେଁ। ଆପଣ ଦେଖିପାରୁଥିବେ, ଲାଷ୍ଟ ମୁଇଁ ଇନେ ଧନିଆ ପତର ଟିକେ ଆଡ୍ କରିଦେବି। ଲାଷ୍ଟରେ ଟିକେ ଧନିଆ ପତରଟା ଆଡ୍ କରବେ ନା, ତାର୍ ଟେଷ୍ଟଟା ବହୁତ ବଢ଼ିଆ ଆଏସି, ତାର୍ ଫ୍ଲେଭରଟା ଆମର୍ ଯେନ୍ ମଟନ ତରକାରୀ ବନିଥିସି, ସେଥିରେ ବହୁତ ବଢ଼ିଆ ଆଏସି। ତ ଆପଣ ଜରୁର ଆଡ୍ କରବେ। ଆଉ ଯଦି ଆପଣ ଚାହିଁବେ ବେଲେ ଇ ଜାଗାରେ ଆପଣ ଡାଲଚିନିର ପାଉଡର ହାଫ୍ ଚାମଚରୁ ଟିକେ କମ୍ ଆପଣ ଇନେ ଆଡ୍ କରିପାରବେ। ତ ଫ୍ରେଣ୍ଡସ୍, ଇଟା ଟିକେ ଥଣ୍ଡା ହେଲା ବାଦ ମୁଇଁ ଇଟା ଆପଣକେ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର ମଟନ ଝୋଲର ତାର୍ କଲର ଆପଣ ଦେଖିପାରୁଥିବେ, କେତେ ସୁନ୍ଦର ପୁରା ପରଫେକ୍ଟ ଆସିଛେ ଆଉ ପୁରାପୁରି ପରଫେକ୍ଟ ବି ସିଝିଛେ ବି। ଆଉ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଫ୍ରେଣ୍ଡସ୍। ମୁଇଁ ପୁରା ଆପଣକେ ନୂଆ ପ୍ରକାର ମୁଇଁ ଆପଣକେ ବତେଇଛେଁ। ଆପଣ ତ ବହୁତ ପ୍ରକାର ମଟନ ତରକାରୀ ବନେଇକରି ଖାଇଥିବେ, ଥରେ ମୋର୍ ଷ୍ଟାଇଲରେ ଆପଣ ବନେଇକରି ଦେଖିବେ, ବହୁତ ବଢ଼ିଆ ଲାଗ୍ସି। ଇ ମଟନ ତରକାରୀକେ ଆପଣ ଗରମ ଗରମ ଭାତ ସାଙ୍ଗେ, ରୁଟି ସାଙ୍ଗେ, ପରଟା ସାଙ୍ଗେ, ପୁରୀ ସାଙ୍ଗେ ଖାଇ ପାରବେ, ଅରୁଆ ଭାତ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ଆଉ ନୂଆ ବରଷ ତ ଷ୍ଟାର୍ଟ ହେଇଗଲାନ, ତ ଭୁଜି ତ ଆପଣ ଜରୁର କରୁଥିବେ। ତ ଭୁଜିରେ ଆପଣ ଇ ଷ୍ଟାଇଲରେ ଆପଣ ବନେଇକରି ଦେଖିବେ, ବହୁତ ବଢ଼ିଆ ଲାଗ୍ବା, ସମସ୍ତେ ବହୁତ ଖୁସି ହେଇଯିବେ। ତ ଆଜିର ରେସିପି ଆପଣକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବା ଲାଗି ନି ଭୁଲବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରବା ଲାଗି ନି ଭୁଲବେ, ତାକି ମୋର୍ ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଆଜି ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.